ନବୀନ ପଟ୍ଟନାୟକ ଆମର୍ ଲାଗି ତ ସଦାବେଲେ ବେଷ୍ଟ ଆର୍ ବେଷ୍ଟ ରହେବେ। ଆଜ୍ଞା, ମୋର୍ ନାଁ ପୁଷ୍ପାଞ୍ଜଳି ମହାନନ୍ଦ, ନୂଆପଡ଼ା ଡିଷ୍ଟ୍ରିକ୍ଟ, ଆଉ ଆମର ଖରିଆର ରୋଡ 14 ନମ୍ବର ୱାର୍ଡ କୋପିତରାର ଆମମାନେ ହଉଁ। ଆମେ ଚାହେସୁଁ କି ଆମର ନବୀନ ସରକାର, ସ୍ନେହାଙ୍ଗିନୀ ଦିଦି ମ୍ୟାଡମ୍ ସବୁ ଆସନ୍, ଏଠାନେ ଆମର ଶଙ୍ଖ ଚିହ୍ନର ଫେର୍ ସେ ନାଁ ହଉ, ଆଉ ଆମର୍ ଲାଗି ସେ ବହୁତ କିଛି କରିଛନ୍, ଆଗେକେ ବି ହେନ୍ତା କରବେ ବୋଲିକରି ଆମେ ସମସ୍ତେ ଭିଡ଼ିଛୁଁ। ଆଉ ଆମକେ ନବୀନ ସରକାର ଦରକାର, ସ୍ନେହାଙ୍ଗିନୀ ମ୍ୟାଡମ୍ ଦରକାର, ଆଉ ସବୁ ଆମର୍ ଲାଗି ଭଲ୍ କାମ କରୁଛନ୍, ଆରୁ ଆଗେ ବି ଭଲ୍ କାମ କରବେ ବୋଲିକରି ଆଶା ଅଛେ ସାର୍। କାଣା କାଣା ଭଲ୍ କାମ କରିଛନ୍? ଆଗରୁ ଯେନ୍ଟା ଥିଲା ସାର୍, ଆମର ଅନ୍ବେଷା ଥିଲା, ସେ ଅନ୍ବେଷାର କେତେ ଭଲ୍ ପଇସା ମିଲୁଥିଲା, SHG ମାନକେ କେତେ ସୁବିଧା ଦେଇଛନ୍, ମାର୍କେଟିଂ ଦୁନିଆ ଦେଇଛନ୍। ଆମର୍ ଲାଗି ତ ବହୁତ କିଛି କରିଛନ୍ ମହିଳା ମାନକର୍ ଲାଗି ସେ, ଆଉ ସବୁ ସ୍କୁଲ ଛୁଆ ମାନକର୍ ଲାଗି କରିଛନ୍। ଏ ସବୁ ଭଲ୍ ଲାଗିଥିଲା ସେ ସବୁ ସୁବିଧା। ଏବେ ଯେହେତୁ ଆମେ ଏତ୍କି କିଛି ନାଇଁ ପାଇବାର୍, ଆଉ ଆମେ ଚାହେସୁଁ କି ଆମର ସେ ଫେର୍ ଥରେ ନବୀନ ସରକାର ହିଁ ଆସନ୍। ପହିଲେ ରାଜୁ ଢୋଲକିଆ ଇନ ଥିଲେ। ଆଜ୍ଞା। ଏବେ ସ୍ନେହାଙ୍ଗିନୀ ଥିଲେ। କାଣା ଲାଗୁଛେ, ରାଜୁ ଢୋଲକିଆର ଜାଗା ନେଇ ପାରବେ ତ? ଦେଖନ୍, ହେଟା ତ ତାଙ୍କର୍ ଉପରେ, ସେ ବେଷ୍ଟ ଦେବାକେ ଚେଷ୍ଟା କରବେ ଏକା, କାଏଁ କି ଯେହେତୁ ସେ ନୂଆ କରି ଆସିଛନ୍, ଆମକେ ତ ସେମାନେ କାମ ଯେନ୍ତା କଲେ ବି ସେ ଭଲ୍ କରବେ ଏକା, ଚାହେବେ ଏକା। ତାଙ୍କର୍ ଆଇଡେଣ୍ଟିଟି ବନାବାର୍ ଲାଗି ତ ଜରୁରୀ ଏ ସେଟା, ସେ ତାଙ୍କର୍ ଢୋଲକିଆର ସାର୍ ଜାଗା ନେବାର୍ ତାଙ୍କେ ଜରୁରୀ ଏ, ନେଇ ପାରବେ। ଭେଟ୍ ପଡ଼ଲେ ନ? ଆଜ୍ଞା। କେନ୍ତା ଲାଗେ? ଭଲ୍, ତାଙ୍କର୍ କଥାବାର୍ତ୍ତା ଭଲ୍ ସବୁ। ଆମକେ ବିଶ୍ୱାସ ଅଛେ କି ସେ ଆମର୍ ଲାଗି ବହୁତ କିଛି କରବେ। ନବୀନ ପଟ୍ଟନାୟକ କେନ୍ତା ଲାଗେ? ନବୀନ ପଟ୍ଟନାୟକ ଆମର୍ ଲାଗି ତ ସଦାବେଲେ ବେଷ୍ଟ ଆର୍ ବେଷ୍ଟ ରହେବେ। କେନ୍ତା, କାଣା କାଣା ଅଛେ ନବୀନ ପଟ୍ଟନାୟକ ପାଖେ? ନବୀନ ପଟ୍ଟନାୟକ ପାଖେ SHG ସମ୍ଭାଲବାର୍ ଲାଗି ବହୁତ ବଡ଼ ତାକତ ଅଛେ। ସବୁ SHG ତାଙ୍କର୍ ଲାଗି, ଆମେ ଯେତେ ବି SHG ଅଛନ୍, ସେ ସବୁବେଲେ ଆମର୍ ଲାଗି ଠିଆ ଉଠିଛନ୍। ଯେତେବେଲେ ବି ଯାହା ବି ଅସୁବିଧା ହେଲା, ସେ ଶୁନିଛନ୍ ସାର୍।